ନା, ସବୁ ତ ଶୁଖା, ଆମରଟା ପୁରା ଶୁଖା ଦେସୁଁ। ଆଗ ହେନ୍ତି ଲୋକ୍ ଦେଇ ନଥିଲେ, ଆମେ ନା ଦେଉଁ। ଶୁଖାସୁଁ ସବୁ ଗଦାସୁଁ, ତ ଏକେ ପାରେ ଦେ ଗାଡ଼ିରେ ବଟାସୁଁ। ଏଟା କେନ୍ ମାର୍କେଟ ନୁ ବିକ୍ରି ହୁଏ? ଏଟା ଆମର୍ ଖଣ୍ଡପା ମାର୍କେଟ। ଖଣ୍ଡପା ଗୁଟେ ଅଛେ, ଗାଇସୁମା ଗୁଟେ ମାର୍କେଟ ଅଛେ, ତୁରା ମାର୍କେଟ। ଯେନ୍ଟା ଗୁଟେ ଗୁଟେ ମାର୍କେଟ ମାନେ ଭାଗ ହେଇଯାଇଛେ କିନି। ଯେନ୍‌କେ ନେଲେ ଚଲବା ଏଟା? ହଁ, ଯେନ୍‌କେ ନେଲେ ଚଲବା ବୋଲେ ମାର୍କେଟିଂଟା ଆମର୍ ଖଣ୍ଡାରେ କାଟଲେ ହେଇଯିବା। ଓହୋ। ନହେଲେ ଯେନ୍‌କେ ନେଲେ ବି ଚଲବା, ମାର୍କେଟିଂ ନାଇଁ ହେଲେ ତ ନାଇଁ ବଟେଇ ପାର ନାଇଁ। ଯେ ଇଟା ଆପଣ ନିଜେ ବିକିବେ କି ସେ ଅଲଗା କିଏ ବେପାରୀକେ ଦେଇ ନେସନ୍? ନାଇଁ, ଆମେ ନିଜେ ବିକସୁଁ। ତାମାନେ ନିଜେ ଗାଡ଼ିରେ ନେସୁଁ, ନିଜେ ନିଜେ ଓଜନ ହେସି, ନିଜେ ମାର୍କେଟିଂ କରସୁଁ, ସବୁ ନିଜେ କରସୁଁ। ମାନେ ମିଲ୍‌କେ ନେଲା ପରେ ତାପରେ ମାର୍କେଟିଂ କରସି? ନାଇଁ, ନାଇଁ, ଆଗ ମାର୍କେଟିଂ ହେଲା କି ତାମାନେ ବସ୍ତା ଲୋଡ଼ିଂ କରି କରି ନିଆ ହେବା, ମାର୍କେଟରେ ପକା ହେବା। ପକା ବେଲେ ଇହାଦେ ପକା ପକି ନା ସିଷ୍ଟମ ଚଲବା, ମିଲ୍ ଗାଡ଼ିତେ ମିଲ୍‌କେ ପଲଉଛି ମାର୍କେଟିଂ କରି ଗଲେ। ଓ, ଇଟା ନେଇକରି ମିଲ୍‌କେ, ମାନେ ମାର୍କେଟକେ ଯିବେ? ହଁ, ଆଗ ମାର୍କେଟିଂ କାଟି ଆନମୁ। ହଁ। ତାପରେ ଧାନ ଲୋଡ। ମାର୍କେଟିଂ ବେଲେ ତାମାନେ କାଣା ସେଟା? ଆମର୍ ଯେନ୍ ଖର୍ଦ୍ଧା ଗୁଟେ କ୍ୟାମ୍ପ, ଗାଇସୁମା ଗୁଟେ କ୍ୟାମ୍ପ, ତୁରା ଗୁଟେ କ୍ୟାମ୍ପ, ଆମର୍ ମାର୍କେଟ ଯେନ୍ଟା ଯେନୁ କି କଟୁଛେ ଆମର୍ ଓଜନ ସେନୁ ହେବା କି ନାଇଁ? ସେନୁ ଓଜନ ଫିର୍ ହେବା, ଗାଡ଼ିରେ ଲୋଡ କରି ଯିବା, ସେନୁ ଓଜନ ହେବା, ସେନୁ ମାର୍କେଟିଂ କଟବା ଆଉ ମିଲ୍‌କେ ଯିବା। ସେଟା କାଣା ମାର୍କେଟିଂ ବେଲେ କାଣା ଲେଖସନ୍, କାଣା କାଗଜଟେ ଦେସନ୍? ହଁ, କାଗଜଟେ ଦେସନ୍। କାଣା ଲେଖା ହେଇଛେ ସେଥିରେ? ସେଟା ତାପରେ ଜାନବା, ତାପରେ ଯାଏସି। ଓହୋ। ତ ସେଟା ଧରିକିରି ତାପରେ ମିଲ୍‌କେ ଯିବେ? ହଁ। ସେନୁ ସେମାନେ ରଖିବେ? ହଁ। ମିଲ୍‌ନୁ ଫେର୍ ଡବଲ ଓଜନ ହେସି, ସେନୁ ଫେର୍ ସେ କାଣା ଛଟନି ଫଟନି ଇଏ ସେ କରସନ୍ ସବୁ। ବେଲେ କଟନି ଛଟନି କରସନ୍? ଯେନ୍ ସେ କାଣା ବୋଲସନ୍ କଟବା ବେଲେ ସେଟା ଯେତ୍କି ପରସେଣ୍ଟ କଟବା, ସେ ହିସାବେ କଟେଇ ଯିବା ବସ୍ତାକ। କେତେ କଟୁଛେ? କେତେ କଟୁଛେ ଏଇଥର କାଣା ଏନ୍ତା? ଏଇଥର କଟବାଟା ନୁହେଁ ଜାନବାର ଆଜ୍ଞା। ଆମେ ନୁହେଁ ପଠଉଁ ତ ଧାନ, ଏଇଟା ପହିଲା ପଡ଼ିଛେ। ହଁ, ହଁ। ଯେ ମାର୍କେଟ ନୁ ଓଜନ ଫୁଜନ କିଛି ନାଇଁ ହୁଏ? ହେସି, ଓଜନ ହେସି। ଇନୁ ଫେର୍ ଘାଏ ହେବା, ସେନୁ ଫେର୍ ଘାଏ ହେବା? ସେନୁ ଘାଏ ହେସି। ଦୁଇଥର କେନ୍ତା ହେସି? ଦୁଇଥର ବେଲେ ଇନୁ ମାର୍କେଟ ସେନୁ ଫେର୍ ତାକର୍ ଲୋଡ଼ିଂ କରବେ, ସେନୁ ଛଟନି କରସନ୍ ସେ ମିଲ୍‌ରେ। ଇନୁ ବି ଛଟନି? ମାର୍କେଟିଂ ଓଜନଟା ସ୍ଲିପଟା ପଲେଇ ଯାଏସି। ଇନୁ ବି ଛଟନି କରସନ୍? ହାଁ? ଇ ମାର୍କେଟ ନୁ? ମାର୍କେଟ ନୁ। ସେ ମିଲ୍ ନୁ ହେସି। ଇନୁ ନାଇଁ କରବାର୍ କିଛି? ଇନୁ ଖାଲି ଦେଖିନେସନ୍, ଓଜନ କରିନେସନ୍? ହଁ। ମାର୍କେଟ କଟଲା ତ ଧାନ ବଟାବୁ ବୋଲବେ କି ଯେନ୍ ମିଲ୍‌କେ ତାମାନେ ମାର୍କେଟିଂ କାଟିବେ, ସେ ମିଲ୍‌କେ ନେଇକରି ଆମେ ସେନକେ ନେମୁ, ସେନୁ ଓଜନ ହେବା, ସେନ ଛଟନି ଫଟନି କରବେ। ନିଜର ହିସାବେ ମିଲ୍‌କେ ନେଇଯାଏ? ନିଜର ହିସାବେ ବେଲେ ଆମର୍ ଜଣେ ନେସନ୍, ତାକର୍ ଗାଡ଼ି ମଟର ବସ୍ତା ସବୁ ଦେବେ, ଆମେ ନିଜେ ଯାଇକରି ସେନୁ ଆମେ ସାଇନ୍ କରମୁ, ନିଜେ ବିକମୁ, ନିଜେ ଦେଖମୁ, ନିଜେ ରିସିପ୍ଟଟା, ସେ ସ୍ଲିପଟା ଯେବେ ଧରିକରି ଆସୁ। ଓ, ସେ ସବୁ କରିନେସନ୍? ସେ କରିନେସନ୍, ଏକାଉଣ୍ଟରେ ଆମର୍ ପଇସା ପଡ଼ସି, ଏକାଉଣ୍ଟରେ ଆମେ ପଇସା ନିଜେ କାଢ଼ି କରି ଆନସୁଁ, ଆର୍ ଯେତ୍କି ଖର୍ଚ୍ଚା ଫର୍ଚ୍ଚା ତାକେ ଦେସୁଁ। କେତେ ଲେଖା ନେସନ୍ ବସ୍ତାକୁ ହେନ୍ତା କିଛି? ବସ୍ତାକୁ କେତେ ଲେଖା ନେସନ୍ ଯେ ମୁଇଁ ହେତ୍କି ନାଇଁ ଜାନିପାରେ ଆଜ୍ଞା, ପଚରାଲେ ଯେ। ବାକି ଯେନ୍ ଇ ବସ୍ତା, ଗାଡ଼ି, ମୋଟର ସବୁ ଖର୍ଚ୍ଚା କରସନ୍? ଗାଡ଼ିର ଖର୍ଚ୍ଚା ଯଦି 2 ଦିନ 3 ଦିନ ରହବା, ତାର ହୋଲ୍ଡିଂ ସେତ୍କି ଚାର୍ଜ ପଡ଼ବା। ଆଉ ସାଙ୍ଗେ ସାଙ୍ଗେ ଲୋଡ଼ିଂ ହେବା ବୋଲେ ଦିନକର ଯେନ୍ଟା ରିଜର୍ଭ ନେସନ୍, ହେନ୍ତା ହିସାବେ। ସେଟା ସେ ବୁଝସନ୍? ସେ ବୁଝସନ୍, ସେଠି ତାମାନେ ସେ କାଟି ନେସନ୍। ହେମାଲି ଯେନ୍ଟା ଲଗେଇଥିବେ, ତାମାନେ ସେ ହେମାଲି ଖର୍ଚ୍ଚା କାଟବେ। ହଁ? ନା, ସାର୍ ଓଷୋ ସବୁ ପଇସା ବିଲ୍ ଆଗ ଚଲେଇ ନଉଛନ୍, ସେଟା ଯେନ୍ ନେବେ, ଏକାଉଣ୍ଟରେ ଯେନ୍ ପଇସା ପଡ଼ବା କାଢ଼ମୁ ବୋଲେ ତାକର୍ ସାର୍ ଓଷୋ ସବୁ କାଟି ବାଛି କରି ରଖବେ, ବାକି ଆମର ପଇସା। ବାକି ପଇସା। ଆମେ ତାକୁ ପଇସା ଆକାରରେ ଦେନେସୁଁ। ହଁ, ହଁ। ସେମାନେ ସବୁଥର ସେମାନେ କରୁଛନ୍? ହଁ। ଆରୁ ଇ ଯେନ୍ଟା କଟା ବଛା ଯେନ୍ଟା ହେସି, ସେଟା କେନ୍ତା କରସନ୍? କଟା ବଛାଟା ନିଜେ ଚାଷ ହେବା। ସେଟା ସେମାନେ କହେସନ୍ ଏତ୍କି କାଟବା? ହଁ, ସେନୁ ନିଜେ ଥିବ ଯେ ତମକୁ ସେନୁ ଦେଖାବେ, ଓଜନ ହେବା ଏତ୍କି। କେନୁ ଏଇଟା? କଟବା ଆମର ମିଲ୍ ନୁ। ହଁ। ମିଲ୍ ନୁ କରସି କିନି। ହେଲେ ଛଟନି କରବେ, ଗୁଟେ ଯୁଡ଼େ ବସ୍ତା ଭିତରେ ଘିଚି କରି। ତାକୁ ଯଦି ଡୋର୍ ଲାଗ୍ବା ବେଲେ ଥାପେ ଉଲଟାବେ, ଫେର୍ ଗୁଟେ ଯୁଡ଼େ ଘିଚିବେ, ସେ ବସ୍ତାକେ ଛଟନି କରବେ। ହଁ। ଦେଖ। ଯେତ୍କି ପରସେଣ୍ଟ ପାରବା, ସେତ୍କି ପରସେଣ୍ଟ କଟବା। ହଁ। ବେଲେ ଏଇ ମାର୍କେଟଟା କାଣା ଆସେ? ସୋଝ ଏଇଟା? ମାର୍କେଟଟା ସୋଝ ନୁହେଁ, ମାର୍କେଟ ନା ହେଲା ଆମେ ବିକି ନାଇଁ ପାରୁ। କାଗଜ ପତ୍ର ଆମର ଆଧାର କାର୍ଡ କୁଡ଼ା ସବୁ ଧରବା, କେତେ ଜମି କେତେ ସବୁ ହତା କରବା। ଗୋଟେ ଜମିନ ଜଣଙ୍କର 2 ଏକର ଅଛେ। ସେ ସବୁ ବିକି ନା ପାରେ। କେନ୍ତା? ତାର ଖାଇବାର ଖର୍ଚ୍ଚା କାଟି କରି କେତେ, ତାର ମାନେ ଏକରକୁ 25 ବସ୍ତା, କେତେ ବସ୍ତା ଲେଖା କରିଛନ୍। ବେଲେ ଯେନ୍ଟା ଅଗଲି ଯିବା ସେଟା କେନ୍ତା କରବେ? ସେଟା ନିଜେ ଚାଷୀ ରଖିକରି ଖୁଆ ପିଆ ସିଆ ପୟା କରବା, ନହେଲେ ଏନ୍ତା ଖୁଲା ମାର୍କେଟରେ ଲୋକ୍ ନଉଛନ୍, ବିକି ନେବା। କେତେ ଲେଖା ଖୁଲା ମାର୍କେଟରେ ତ ହେତ୍କି ରେଟ୍ ନାଇଁ ଥାଏ। ଖୁଲା ମାର୍କେଟ ଆଗ ଥିଲା 1500 ଥିଲା ଗଲା ଥର, ଏଇଥର କେତେ ହେବା? ବସ୍ତା 1500? ହଁ। ଓହୋ, ଏଇଥର ଟିକେ ବଢ଼ିଥିବା କି କାଣା? ବଢ଼ିଛେ, ଏଥର 3100 ବଲୁଛନ୍। 3100 ବଲୁଛନ୍, ଆମେ ନୁହେଁ ବିକୁ, ନୁହେଁ ଜାନୁ ତେ। ଗାଁନ କି ପାଇଲେନ 3100? ହଁ, 3100 ପାଇଲେନ। ସେ ଆମର୍ କାଣା ବୋଲୁଥିଲେ ସେଟା ବୋନସ୍ ପଇସାଟା, ସେ ବୋନସ୍ ପଇସାଟା ନାଇଁ ଦଉଥିଲା କିନି, ବୋଇଲେ ଏଟା ଆମର୍ ସୋଲାରେ ମିଟିଂ ହଉଥିଲା, ଆଇଥିଲେ ମୋହନ ମାଝୀ, ସେନ ସବୁ ଚାଷୀକୁ ସାଙ୍ଗ ସାଙ୍ଗ ମିଲୁ 3100 ଟଙ୍କା ବୋଲିକିରି ଏଲାଉ କରିଛନ୍। ଆମେ ନୁହେଁ ବିକୁ ତେଲ୍, ନୁହେଁ ଜାନୁ ତେଲ୍। ଲୋକ୍ ପାଇଲେନ କି ନୁହେଁ ଯେ ବି ମୁଇଁ ନୁହେଁ ବୁଝା ତେଲ୍ ହେତ୍କି ଆଏ। ଆଉ ନୁହେଁ ଯିବାର୍ ତେଲ୍, ନୁହେଁ ବୁଝବାର୍ ତେଲ୍ ବି ମୁଇଁ।